ଜୁହାର ଦର୍ଶକ ବନ୍ଧୁ, ସମସ୍ତଙ୍କେ ନମସ୍କାର, ଶୁଭ ସକାଳ, ଜୟ ମା ସମଲେଇ। ଆମେ ଇ ଗଲା ରାତି ଆମର୍ ଝରିଏଲ ପାଖେ ଭଗବତୀ ପଡ଼ା କନୁ, 2 ବର୍ଷ ତଲେ ବି କରିଥିଲୁ, ମାନେ ବହୁତ ବଢ଼ିଆ ହେଇଥିଲା ପ୍ରୋଗ୍ରାମ। ଆଉ ଇ ବର୍ଷ ବି ବହୁତ ସୁନ୍ଦର ଭାବରେ ପ୍ରୋଗ୍ରାମ ସୁରୁଖୁରୁରେ କଟିଗଲା, ଛୋଟିଆ ପଡ଼ା ଏ, ଆଉ ବହୁତ ସୁନ୍ଦର ହେଲା ଆମର ପ୍ରୋଗ୍ରାମ। ବେଲେ ଇହାଦେ ଆମେ କାଣା କି ଜୁନେନ୍ ପାଖେ ଅଛୁଁ, ଆମର ଖରିଆର ଜୁନେନ୍। ଆଉ ଗାଧା ପାଧା କରମୁ, କରି ସାରଲୁନ। ତାପରେ ଆମେ ଖରିଆର ଯିମା, ଟିଫିନ୍ ପତର କରି କରି ରେଷ୍ଟ ନେମୁ। ଆଜି ବି ପାଖେ ପ୍ରୋଗ୍ରାମ ଅଛେ। ଆଉ ଆମର ସନି ଭାଇ ଗୀତ ଗୁଟେ ଗାଏବେ ଆଉ ଶୁନାବେ ଆପଣମାନଙ୍କୁ। ଏ ଗୁଡୁଦା। କେତେ ମୁଁ ଡାକିବି ଆଉ, କେତେ ମୁଁ ଡାକିବି ଆଉ, ମାଗୋ ଭବାନୀ। ଛଳନା ନ କର ମାଗୋ ସିଂହବାହିନୀ। ଛଳନା ନ କର ମାଗୋ ସିଂହବାହିନୀ। ଭକତ ଡାକିଲେ ମାଗୋ କେତେ ସୁଖ ପାଅ। ବାନା ବୁଡ଼ି ଗଲେ ତତେ କେ ଡାକିବ ଆଉ? ଗରିବ ଡାକୁଛି ମାଗୋ, ଗରିବ ଡାକୁଛି ମାଗୋ, ଜଗତ କଲ୍ୟାଣୀ। କେତେ ମୁଁ ଡାକିବି ଆଉ ମାଗୋ ଭବାନୀ, କେତେ ମୁଁ ଡାକିବି ଆଉ ମାଗୋ ଭବାନୀ। ତ ଦର୍ଶକ ବନ୍ଧୁ, ଇଟା ହିନ୍ଦୀ ସ୍ୱର ଥି ଲେଖା ହେଇଛେ, ଆଗର ଗୁରୁମାନେ ଲେଖିଛନ୍। बहुत प्यार करते हैं तुमको सनम, कसम चाहे ले लो, कसम चाहे ले लो, खुदा की कसम। बहुत प्यार करते हैं तुमको सनम। ବହୁତ ବଢ଼ିଆ ହିସାବେ ଲେଖା ହେଇଛେ ମା ଜଗତ ଜନନୀ ଗୀତ। ଆଉ ଇହାଦେ ସବେ ଇଟା ଗାଧା ପାଧା କରି କରି ତରା ତରା ସମସ୍ତେ ଅଛନ୍। ଆଉ ଯିମା ଇହାଦେ ଆମେ ବର୍ତ୍ତମାନ, ଆଜି ରାତି ଆମର ଭାଲୁମୁଣ୍ଡା ପାଖେ ଗଞ୍ଜାବାହାଲ କା? ଗଞ୍ଜାବାହାଲ। ଗଞ୍ଜାବାହାଲ। ସେଟା ଗଣେଶ ପୂଜା ଉପଲକ୍ଷେ ହେବାର ଥିଲା, ଆଉ ଗଣେଶ ପୂଜା ବେଲେ ଟିକେ ବର୍ଷା ହେଲା, ଆଉ କ୍ୟାନସଲ୍ ହେଇଯାଇଥିଲା ସେ ପ୍ରୋଗ୍ରାମ। ଆଉ ସେ ପ୍ରୋଗ୍ରାମ ହେତେ ଦିନ ପରେ ୱେଟିଂ କରିଥିଲେ, ଆଜି ତାଙ୍କର ପ୍ରୋଗ୍ରାମ ହେବା 31 ତାରିଖ। ବହୁତ ବଢ଼ିଆ ହେବା। ଆସନ୍, ଯେନ୍ ଦର୍ଶକ ବନ୍ଧୁମାନେ ବେଞ୍ଜାରେନ୍ ଦଣ୍ଡ ନୃତ୍ୟକେ ଭଲ ପାଏସନ୍, ସମସ୍ତେ ଆସନ୍ ଆମର ଭାଲୁମୁଣ୍ଡା ଗଞ୍ଜାବାହାଲ, ବହୁତ ବଢ଼ିଆ ହେବା ପ୍ରୋଗ୍ରାମ। ଫେର୍ ଥରେ ଆପଣମାନକେ ନମସ୍କାର, ଶୁଭ ବିଦାୟ, ଜୟ ମା ସମଲେଇ। ଜୟ ମା ସମଲେଇ, ଦର୍ଶକ ବନ୍ଧୁ। କାଲିଆ ହୋ, ବରଦେଉଲର ପଥର ପଡ଼ି ଇ ମୋର୍ ଜୀବନ ଯାଏ ତା ମୋର୍ ଚାଲି ରେ କାଲିଆ। ସେଠାନେ ମୋର୍ ଇ ଜୀବନ ଯାଏ ତା ଚାଲି। ଇ ମୋର୍ କାଲିଆ। ସେଠାନେ ମୋର୍ ଇ ଜୀବନ ଯାଏ ତା ଚାଲି। ବରଦେଉଲ ପଥର ପଡ଼ି, ବରଦେଉଲ ପଥର ପଡ଼ି, ମୁଡ଼େ ଯାଏ ତା ମୋର୍ ବାଜି ରେ କାଲିଆ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। ଏ ମୋର୍ କାଲିଆ। ସେଠାନେ ମୋର୍ ଜୀବନ ଯାଏ ତା ଚାଲି। 22 ପାହାଚ ଚଘଲା ବେଲକେ, ହୟ ହୟ। 22 ପାହାଚ ଚଘଲା ବେଲକେ ଗୋଡ଼ ଯାଏ ତା ମୋର୍ ଖସି ରେ କାଲିଆ। ସେଠାନେ ସେଠାନେ ମୋର୍ ଜୀବନ ଯାଇତା ଚାଲି, କିଏ ମୋର୍ କାଲିଆ, ସେଠାନେ ମୋର୍ ଜୀବନ ଯାଇତା ଚାଲି। ଆରେ ବଡ଼ା ଦିନୁ ଭାବିଥିଲି ମୁଇଁ ତ ଖିଚମି ବୋଲି ତୋର ରଥ। ଏ ରଥେ ବିଜେ କରି ଅଛ ତୁମେ ପ୍ରଭୁ ଜଗନ୍ନାଥ। ଆରେ ବଡ଼ା ଦିନୁ ଭାବିଥିଲି ମୁଇଁ ତ ଖିଚମି ବୋଲି ତୋର ରଥ। ଏ ରଥେ ବିଜେ କରି ଅଛ ତୁମେ ପ୍ରଭୁ ଜଗନ୍ନାଥ। ସେ ରଥକେ ଘିଚୁ ଘିଚୁ, ସେ ରଥକେ ଘିଚୁ ଘିଚୁ, ଜୀବନ ଯାଏତା ମୋର୍ ଚାଲି ରେ କାଲିଆ। ସେଠାନେ ମୋର୍ ଜୀବନ ଯାଏତା ଚାଲି କାଲିଆ। ସେଠାନେ ମୋର୍ ଜୀବନ ଯାଏତା ଚାଲି। ଏ ଢୋଲିଆ ପିଲା। ଓ କଲି ମା। ମାକେ ଡାକଲୁ, ମା ନାଇଁ ଶୁନଲେ କି ବାପାକୁ ଡାକଲୁ, ବାପା ନାଇଁ ଶୁନଲେ। ଯେତେବେଲେ ଆସନୁ ଯେ ଆମର ଗ୍ରାମବାସୀକୁ ଏତେ ଧନ୍ୟବାଦ ଦିଆଯିବା, ଏତେ ଧନ୍ୟବାଦ ଦିଆଯିବା ଆମର ଦାଦାମାନଙ୍କୁ। ଆମେ ଆସଲା ପରେ ଗୁଟେ ଗାଡ଼ି ମ୍ୟାଟ୍ ମଗାଲେ। ଦୁଇ ଗାଡ଼ି। ଦୁଇ ଗାଡ଼ି। ମୁଇଁ ତ ଆଜି ଲାଇଟ୍ ନାଇଁ ଥାଇ, ମୁଇଁ ନାଇଁ ଶୁଇ। 6 ବଜେ ଶୁଇଲି। ଏ ମା, ମୁଇଁ ତ ପେନ୍ ମାରଲା ବୋଲି ଶୁଏନି। ଖରାତି ବୟୋଜ୍ୟେଷ୍ଠ ଦାଦାମାନେ ମ୍ୟାଟ୍ ପାଟିଥିଲେ। ବନେ 5 ବାଜବାକେ ହେଲା ପରେ ଯେନ୍ତା ବର୍ଷା ହେଇଗଲା ଯେ ମୋର୍ ମନଟା କଞ୍ଚା ହେଇଗଲା। ଏ ମା, ପେନ୍ ମାରଲେ କାହାର ମନ କଞ୍ଚା ନି, ଭୁଇଁ ଯେ କଞ୍ଚା ହେଇଗଲା। ସେମାନେ କେତେ ମେହନତ କରି ମାଟି ପାଟିଥିଲେ, ସେ ମାଟିକେ ପାଣି ବୋହି ନେଇଗଲା। ବୋହି ନେଇଗଲା। ଇହାଦେ ଗୁଦୁମ ଗୁଦୁମ କରୁଛେ। ଏ ମା, ଇଟା ତୋର ନନି ଲାଗି ଗୁଦୁମ କରିଦେନି, ବେଲେ କେତେ ଖାଲେ ନନି। ନାଚୁଥିବା ନାଇଁ କି? ସେ ଆମର ଗ୍ରାମବାସୀ ଏତେ ସୁନ୍ଦର ଭାବରେ ଆୟୋଜନ କରିଥିଲେ, ତାଙ୍କୁ ଆମର କଲା ସାଂସ୍କୃତିକ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଆର୍ ଯେନ୍ ଆଜ୍ଞାମାନେ ଖରାତି କାମ କରୁଛନ୍, ସେମାନେ ତ ଆର୍ ବହୁତ ବହୁତ ଧନ୍ୟବାଦ। ନନିଲା। ତ ଇନେ ଭଗବାନକେ ଏନ୍ତା ଭାବରେ ଡାକଲେ ନାଇଁ ଶୁନନ୍। କାଇଁ ହେଲା ଯେ ନାଇଁ ଶୁନନ୍? ସତ୍ୟ ଯୁଗରେ ଧ୍ୟାନ, ହଁ, ହଁ। ତ୍ରେତୟା ଯୁଗରେ ଯଜ୍ଞ, ଯଜ୍ଞ। ଦ୍ୱାପର ଯୁଗରେ ସେବା, ସେବା। ଆଉ କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗେ ଚାରିପାଦ ଧର୍ମ ଥିଲା ବଲେ। ହଁ, ହଁ। ଭଗବାନକୁ ତପସ୍ୟା କଲେ, ଭଗବାନ ନିଜେ ଭକ୍ତଙ୍କର ପାସକେ ଆସୁଥିଲେ। ଆସୁଥିଲେ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ହଁ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ହେଲେ କଲି ଯୁଗେ କେବଳ ନାମ। ହଁ। ନାମକୁ କବି ବ୍ରହ୍ମ ସହିତ ତୁଳନା କଲେ। କାଇଁ ବୋଲି ଗୋ? ସେଇ ନାମକୁ ଆମେ ଆଜି ଗାନ କର୍ମା, କଲିଯୁଗର ମହାମୃତ୍ୟୁଞ୍ଜୟ ମନ୍ତ୍ରକେ। ହଁ। ତ ସର୍ବପ୍ରଥମେ ଧରା ପୃଷ୍ଠରେ ମହାମୃତ୍ୟୁଞ୍ଜୟ ମନ୍ତ୍ର କିଏ ଗାନ କରିଥିଲେ? କିଏ ଗୋ? ଆମର ଗାଁ ମକରଦମ ଘରେ। ତମର ଥୁତ ନା କରବେ? ମକରଦମ ଘରେ ଗାଇବେ ପରେ। ଇ ଧରା ପୃଷ୍ଠରେ ସର୍ବପ୍ରଥମେ କିଏ ଗାଇଥିଲେ? କିଏ ଗାଇଥିଲେ? ଶୁଣ, ଆଜି କହିଦେବି। କହ ଗୋ। ହି ଶୁଣ ଜନନୀ ଗୋ। ହଁ, ହଁ। ପ୍ରେମଲାଲ ବାବୁ। ମୋର ସନ୍ନ୍ୟାସ କାହାଣୀ। ଏ ପ୍ରେମଲାଲ ବାବୁ। ଏ ମା, ଇଟା କିଏ କାହାକେ କହୁଛେ? ଇ କାହାଣୀ କିଏ କହୁଛେ? ମା ତ ପାଞ୍ଚଟା ପିଲା ପାଇସନ୍। ତ କେନ୍ ପିଲା ଚାକରି କରବା, ହଁ। କେନ୍ ପିଲା ନକରି କରବା, ହଁ ଗୋ। କେନ୍ ପିଲା ଛେଲ୍ ଚରାବା, ହଁ, ହଁ। କେନ୍ ପିଲା ସନ୍ନ୍ୟାସ ହେବା। ଏ ମା, କେନ୍ କେନ୍ ଏନ୍ତି ବାବା ଯେ, କେନ୍ କେନ୍ ବରା। ହେଇଯାଏସନ୍। ତ ମା ସତୀ ଦେବୀଙ୍କର ଗର୍ଭରେ ପାଞ୍ଚଟା ପୁଅ ଜନ୍ମ ହେଲେ। ହଏ ଗୋ। ତ ସେ ମଧ୍ୟରୁ ଗୋଟେ ପୁଅ ହେଲା ନିତ୍ୟାନନ୍ଦ ଗୌରାଙ୍ଗ। ହଁ, ହଁ। ତ ସେଇ ନିତ୍ୟାନନ୍ଦ ଗୌରାଙ୍ଗ ମାଙ୍କର ଗର୍ଭରୁ ଜନ୍ମ ହେଲେ। ହଏ। ଆଉ ସନ୍ନ୍ୟାସ ବେଶ ଧାରଣ କଲେ। କଲେ ଗୋ। ତ ମା ସତୀ ଦେବୀ କହୁଛନ୍, ହଁ। ମୋର ପୁଅ ହେଇକରି ତୁଇ କେନ୍ତା ସନ୍ନ୍ୟାସୀ ହେଉଛୁ? ହଏ ଗୋ। ତ ଗୌରାଙ୍ଗ କହିଲେ, ମୁଇଁ ଆଜି ଜନ୍ମ ପାଇଛି ମାତ୍ରକେ ହରିନାମରେ ମୋର ଦିନ ଚାଲିଯିବା। ହଁ, ହଁ। ମୁଇଁ ସନ୍ନ୍ୟାସ ବେଶ ଧାରଣ କରମି କହିଲେ। ହଏ ଗୋ। ଆଉ ମାଙ୍କୁ ବୁଝେଇ କରି କହୁଛନ୍। ହଁ, ହଁ। କେନ୍ତା ଭାବରେ? କେନ୍ତା ଭାବରେ? ହି ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ହେ ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ଘେନ ପ୍ରଣିପାତ ଗର୍ଭଧାରୀ ମାତ, ଘେନ ପ୍ରଣିପାତ ଗର୍ଭଧାରୀ ମାତ, ସୁଖେ ଦିଅ ଗୋ ମେଲାଣି। ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ତୁମେ ସେ ଯଶୋଦା ମାତା ଗୋ ଜନନୀ, ମୁଁ ସେହି ନନ୍ଦ କହ୍ନାଇ। ଓ, ତୁମେ ସେ ଯଶୋଦା ମାତା ଗୋ ଜନନୀ, ମୁଁ ସେହି ନନ୍ଦ କହ୍ନାଇ। ଏ କଲି ଯୁଗରେ ତୁମେ ସତୀ ମାତା, ମୁଁ ଯେ ଗୌରାଙ୍ଗ ନିମାଇ। ହେ ଶୁଣ ଜନନୀ ଗୋ,